ହ୍ୟାଲୋ ସାଙ୍ଗମାନେ, ମୁଇଁ ଫେର୍ କେ ପଲେଇ ଆଇଲି ଆଉ ଗୁଟେ ନୂଆ ଭିଡିଓ ନେଇକିରି, ଯେନ୍ଟା କି ମୁଇଁ ଆପଣମାନକର୍ ସାଙ୍ଗେ ସେୟାର କରୁଛେଁ, ମୁଇଁ ଠେକୁଆ ପିଠା କେନ୍ତା ବନାସି। ଆଉ ଇ ପିଠାଟା ହେଲା ବିହାରର ପ୍ରସିଦ୍ଧ ପିଠା, ଯେନ୍ଟା କି ଛଟ୍ ପୂଜାନେ ଭୋଗ୍ ଥି ଲଗାଯିସି। ତାର୍ ପରେ ମୁଇଁ ଇଥି ଗୁଟେ ଜାଗାନେ ଇ ଗିନା ଥି ଦୁଇ ଗିନାନୁ ଅଧିକା ଟିକେ ଅଟା ନେଇଛେଁ। ତାର୍ ପରେ ସେହି ଗିନାନେ ମୁଇଁ ତାନୁ ଅଧା ଗିନାନୁ ଅଧିକା ଟିକେ ଅଟା ନେଲି, ଆଉ ଫେର୍ ସେହି ଗିନା ଥି ମୁଇଁ ଗିନେ ଲେଖେ ଚିନି ନେଇଛେଁ। ଆଉ ସବୁକେ ପକେଇଦେଲି। ତାର୍ ପରେ ମୁଇଁ 1 ଚାମୁଚ୍ ଇନେ ପାନ୍ ମଧୁରୀ ନେଇଛେଁ, ଯେନ୍ଟା କି ସੌଁଫ କହେସନ୍। ତାର୍ ପରେ ଇଥି ମୁଇଁ ଟିକେ ବଡ଼୍ ଚାମୁଚ୍ ନେ ଗୁଆ ଘିଅ ନେଇଛେଁ। ଗୁଆ ଘିଅ ପକାଲେ ଫ୍ଲେଭର୍ ବହୁତ ଭଲ୍ ଆଏସି ଆଉ ଖାଏବାର୍ ଲାଗି ବି ବହୁତ ଭଲ୍ ଲାଗ୍ସି। ବାକି ଯେନ୍ ମନକେ ପସନ୍ଦ ନି, ସେମାନେ ସ୍କିପ୍ କରିପାରବେ, ଇନେ ରିଫାଇନ୍ ତେଲ୍ ମିଶେଇକିରି ବି ଇଟାକେ ଚିଟକି ପାରବେ। ତ ଇଟାକେ ମୁଇଁ କିଛି 3ନୁ 4 ମିନିଟ୍ ଖାସ୍ତା ହେବାର୍ ଲାଗି ମୁଇଁ ଇଟାକେ ଭଲ୍ସେ ପୁରା ଚିଟକି ପକାସି। ତ ଇନେ ମୋର୍ ଅଟା ପୁରା ମସ୍ତ ଖାସ୍ତା ହେଇଯାଇଛେ। ଆଉ ଇଟାକେ ମୁଇଁ ଯଦି ହାତେ ଲଡୁ ବାନ୍ଧଲା ଲେଖେ ବି ବାନ୍ଧୁଛେଁ, ମାନେ ବାଇଣ୍ଡିଂ କରୁଛେଁ ବେଲେ ଇଟା ମସ୍ତ ହଉଛେ ବି। ତ ଇନେ ମୋର୍ ରେଡି ହେଇଗଲା ବେଲେ ମୁଇଁ ହେନେ ଉପରେ ହାଲକା ହାଲକା ଜଷ୍ଟ ପାନି ପକେଇକିରି ତାକେ ମୁଇଁ ଚିଟକି ପକାଲି ଆଉ ଗୁଟେ ଡୋ ବନେଇ ପକାଲି, ଯେନ୍ଟା କି ରୁଟି ବନାବାର୍ନୁ ଅଧିକା ଟିକେ ଆଁଟ ହେବାର୍ କଥା। ତାର୍ ପରେ ମତେ ଯେତ୍କି ସାଇଜ୍ର ପିଠା ଦରକାର, ହେଇ ସାଇଜ୍ର ମୁଇଁ ଅଟା ନେଇଗଲି ଆଉ ମୁଇଁ ପିଠାକେ ଏନ୍ତା ଛୋଟ୍ ଛୋଟ୍ କରିକି ସବୁ ପିଠାକେ ଗଢ଼ି ପକାଲି। ତାର୍ ପରେ ମୁଇଁ କଢ଼େଇ ଥି ତେଲ୍ ଗରମ୍ କରି ପକେଇଥିଲି, ସେଥି ମୁଇଁ ଗୁଟେ ଗୁଟେ ପିଠା ପକେଇକିରି ସବୁକେ ମସ୍ତ ସେ ଛାନି ପକାସି, ଯେନ୍ଟା କି ଲୋ ମିଡ଼ିୟମ୍ ଫ୍ଲେମ୍ ଥି। ଇଟାକେ ବେଶୀ ହାଇ ଫ୍ଲେମ୍ ବି ଦେଲେ ଇଟା ଭଲ୍ସେ ନି ହୁଏ, ଭିତରୁ ନି ସିଝେ, କଞ୍ଚା ରହିଯିବା। ତାର୍ ପରେ ଇଟାକେ ମୁଇଁ ଭଲ୍ସେ ଉଲ୍ଟେଇ ପାଲ୍ଟେଇକିରି ମୁଇଁ ଇଟାକେ ଭଲ୍ସେ ଛାନି ପକାଲି। ତ ଇନେ ମୋର୍ ପିଠା ପୁରା ରେଡି ହେଇଯାଇଛେ। ତ ଇଟାକେ ମୁଇଁ ଛାନି ପକାବି ଆଉ ବହରେଇ ଦେବି। ତ ଇ ପିଠାରେ କେନ୍ତା ଲାଗଲା କେନ୍ତା ନି, ନିହାତି କହେବେ। ବାକି ଇ ପିଠା ଖାଏବାର୍ ଲାଗି ବହୁତ ଭଲ୍ ଲାଗ୍ସି ଆଉ ବହୁତ ହି କ୍ରିସ୍ପି ଥିସି ଆଉ ପୁରା ବିସ୍କୁଟ୍ ବାଗିର୍ କ୍ରୁମ୍ କ୍ରୁମ୍ କରସି। ତ ଆପଣମାନେ କମେଣ୍ଟ ନେ ନିହାତି କହେବେ କେନ୍ତା ନି, କେନ୍ତା ଲାଗଲା, ଆଉ ଗୁଟେ ଲାଇକ୍ ଟେ କରବେ ଆଉ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବେ। Thank you.